ଏକ ତ ହେତ୍କି ଗରମ, ଗରମ ପରେ ଏଇଟା ପୁରା ପାଏନ୍ ବର୍ଷି ଦେଲେ ଆଉ ମାନେ ଭିଡ଼ ଦେଖ ସବୁଠି କେନ୍ତା ଅଛୁଁ ଯେ ଏଇଟା। ଦର୍ଶନ କରି ଭଲ ହେବା। Hey guys, welcome back to the our channel OD15 Rider. So କେନ୍ତା ଅଛ ଆପଣମାନେ ସବୁ? ଭଲ୍ ଅଛେ ତ? ହଁ, ହେନ୍ତା ଭଲ୍ ହିଁ ରହେବାର୍ କଥା। ଆଉ ମୁଇଁ ବହୁତ ଦିନ ପରେ ଏଇଟା ଭିଡ଼ିଓ ବନାଲି। ଏଇଟା ଶ୍ରାବଣ ମାସର ଲାଷ୍ଟ ସୋମବାର, ଆମେ ମନ୍ଦିର ବାହାରିଛୁଁ। କେନ୍ ମନ୍ଦିର ଯିମୁ ଏଇ ଡିସାଇଡ଼୍ ନି କରି ବାହାରି ଯାଇଛୁଁ। ଆଗକେ ଆଗକେ ଦେଖ କେନ୍ ମନ୍ଦିର ଯାଉଛୁଁ, କାନ୍ତା କେନ୍ତା କରୁଛୁଁ। ଆଉ ମୋର୍ ସାଙ୍ଗେ ଅଛନ୍ ଶମ୍ଭୁ, ଚିକୁ କାକା, ଟିକେ କ୍ୟାମେରା ସାଏ ହଉଛନ୍, ଟିକେ ଲଜଉଛନ୍। ଆଉ ଆଗକେ ଆଗକେ ଦେଖ କେନ୍ ମନ୍ଦିର ଯାଉଛୁଁ। ଏଇଟା ମୋର୍ ଭଏସ୍ ନି ଆସ୍ଲା ବେଲେ ମୁଇଁ ପରେ ଫିର୍ ଭଏସ୍ ଓଭର୍ କରୁଛେଁ। ତ ଦେଖ ଆଗକେ ଭିଡ଼ିଓ କଣ୍ଟିନ୍ୟୁ କର। ତ ଆମେ ମନ୍ଦିର କେନ୍କେ ଯିମୁ ଯେ ଡିସାଇଡ଼୍ କରି ପକାଲୁ। ଆମେ ଯାଉଛୁଁ ମୁକ୍ତେଶ୍ୱର ମନ୍ଦିର, ଆମର୍ କୁଚିଣ୍ଡା ପାଖେ ଅଛେ, ଜମେନକିରା ବ୍ଲକର କୁଆବୁଲା ଗାଁନେ। ତ ସେନ୍କେ ଯାଉଛୁଁ। ତ ଭିଡ଼ିଓକେ ଦେଖ ତମେ, ଆମେ ବ୍ଲଗ୍କେ ଆଗକେ କଣ୍ଟିନ୍ୟୁ କରୁଛୁଁ। ତ ଇନୁ ପୁଲିସ୍‌ର ଛେକି ଦଉଛନ୍, ଗାଡ଼ି ଯେଇକେ ଦେବାର୍ ନି। ଆମେ ପ୍ଲାନ୍ କରୁଛୁଁ କେନ୍ ବାଟୁ ଯିମୁ ବୋଲି। ତ ଆମେ ଏନେ ନଡ଼ିଆ ଘିନଲୁ ଆଉ ମନ୍ଦିର ଯିବାର ପ୍ଲାନ୍ ଷ୍ଟାର୍ଟ, ମିଶନ ମନ୍ଦିର ଯିବାର। ତ ସେନେ ଗାଡ଼ି ଯେଇକେ ନି ଦଉଥିଲେ, ଏଖେନ୍ ଯେଇକେ ଦଉଛନ୍, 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 ଦଉଛନ୍ ଏଖେନ୍। ଏ ବାଟୁ ଯେଇକେ ଦେବେ ତ? ଦେଖ, ଇନୁ ଟିକେ ଟିକେ ଭିଡ଼ ଜଣା ପଡୁଛେ, ଆଉ ଆଗକେ ଦେଖବ କେନ୍ତା ଭିଡ଼ ହେଇଥିବା ଯେ। କିନେ ଦେଖୁଛ, ପାର୍ବତୀ ମାନେ କେତେ ଯାଉଛନ୍ ଦେଖୁଛ? ଆଜ୍ ଶିବ ମହାପ୍ରଭୁ ଖୁସ୍ ହେଇଯିବେ ପାର୍ବତୀ ଦେଖିକରି। ଶମ୍ଭୁ। ନି କକା, କାହିଁ ଚାଲି ଚାଲି ଆଇବ? କେନ୍ କେ, ଏତ୍କି ଆମେ ଦେଖ ଜୀବନ ଥି ପାପ୍ ନି କରି ଗଲି, ଆମକୁ ଗାଡ଼ି ଏଣ୍ଟ୍ରି ଦେଲେ। ଆମର ବେଲକେ କହ ତ। ଭଲ ଲୋକ୍ କାମ ବୋଲି ଛାଡ଼ଲେ, ବୁଝିଲୁ? ପାପ୍ ନି କରି ଆମେ। ହଁ। क्या बोला तूने? ଲେକିନ୍ ଆର ଇଏ ଥି ନି ଛାଡ଼ନ୍ ଆମକୁ କେନ୍ସି ଥି। ମଝି ସିଟ୍ ନେ କିଏ ବଇଛେ ଜାନବାର୍ ନି। बड़ा हरामी हो बेटा। ଆ, ଆ, ବା, ଆ। କିନ ଢୁକେ ପକେଇଥିଲା। स्कूल बस है। स्कूल बस, स्कूल बस है। ଶମ୍ଭୁ ଅଛେ ଆମର୍ ପଦ୍ ଦି, ପଦ୍ ଦି ନି ମଝାନେ ବଇଛେ ଆମର୍। ତ ତାର୍ ଲାଗି ଯାଉଛୁଁ ପାର୍ବତୀ ଦେଖି ଶିବ ମନ୍ଦିରକେ। ହଏ। ଫ୍ରେମଟା ଭଲ୍ ନି ଆବାର୍। ମୋର୍ ଛଡ଼ା ଆଉ କାହାକେ ପାର୍ବତୀ ନି ମିଲେ, ବୁଝିଲୁ? क्या बोला तूने? ତୁଇ ଅଛୁ ଶିବ ନା? ଶିବ କାକେ ଶମ୍ଭୁ। ଏତେ ବାବା। ଶିବ ତ ଖୁସି। ଗଞ୍ଜେଇ ପିଇକିରି ସାର୍ଟ ଖୋଲି ଦେଇଛେ। ଯା ବା ଯା, ତୁଇ ଯା। ତୋର୍ ଅଲଗା ହରବର ଅଛେ, ଯା। ଆରେ ବାବା। ମତେ ନୂଆ ଡ୍ରାଇଭରର ସାମ୍ନା ନେ ଯାଇକେ ମହା ଡର ଲାଗ୍ସି। ଏ, ଆମର୍ ସ୍କୁଟିର ପୁର୍ଜା ପାର୍ଟ ହଲି ଯାଉଛେ, ଯେନ୍ତା ରାସ୍ତା ଅଛେ ଯେ। କାଇ ଚାରଟା? ହେନ୍ତା। କାଁ କରବୁ କହ? ହେନ୍ତା ହେଇକେ ଲାଗ୍ସି, ସାଙ୍ଗସାଥି ଆଉ। ଯେନ୍ତା ରାସ୍ତା ଅଛେ ଯେ ଆମର୍ ଗାଡ଼ିର ପୁର୍ଜା ପାର୍ଟ ହଲି ଯାଉଛେ। ଆରେ ବୋ, ବୋଗାଲା ନ ଫଟ ଫଟ। ଦେଖୁଛ, ଫଟକା ବି ପାଟୁଛେ, ମାନେ ଫଟକା ଫଟେଇ ଦଉଛେ, ତାପରେ କାଁ କି ପୁର୍ଜା ପାର୍ଟ ହଲେଇ ଦଉଛେ। ସୁତୁଲି ଫୁଟେଇ ଦଉଛେ। ସବୁ କିଛି। ରିଲ୍ ଫୁଟେଇ। ପଛେ ହେନୁ କାଁ କହୁଛ ସମୀର, ଇଟା ତମେ ବଲବ କମେଣ୍ଟରେ, ହେଥିର୍ଲାଗି ନି କହେବାର୍। କମେଣ୍ଟ କଲେ କାଁ ହେବା? ଇଏ ତ ତମେ ବୁଝି ପାରୁଥିବ, ବାକି ମୁଇଁ କିଛି ନି କହେ ଏକ୍ସଟ୍ରା। ହର୍ନ ମାରବୁ, ବାତ। ହର୍ନ ମାରିଦେଲେ ଗଲତ ହୁଏ ପଲାସି, ହେଥିର୍ଲାଗି ନି ମାରବାର୍ ହର୍ନ ମୁଇଁ। ଶମ୍ଭୁ କା'ଯେ ହର୍ନ ମାରିକେ କହୁଛେ ଜାନଛ? କା'ଯେ କି ହର ହର ବମ୍ ବମ୍। ନାଇଁ କାକା, ଦୁଇଟା କରି ପକାବି, ବ୍ଲଗିଂ ବି କରି ପକାବି ଆଜି, ଗାଡ଼ି ବି ଚଲେଇ ପକାବି। ଯଦି ମୋର୍ ଭଏସ୍ ନି ଆଉଥିବା ଭଲସେ ହେଲେ, ଦେଖୁଥ କେତେ ରସ୍ ଅଛେ ଯେ, ହେଥିର୍ଲାଗି ଟିକେ ମୋର୍ ଭଏସ୍ ନି ଶୁଭୁଥିବା। ଓଡ଼ିଆ ଥି କହ, ଇଂଲିଶ ନି କହ ଆଉ। ଓଡ଼ିଆ ଥି ତ କହିଲି ବୋ। ବିମଲ ନମ୍ବର 1 ବାବୁ, ବିମଲ ନମ୍ବର 1ଟା ପୁଡ଼ିଆ ହେ କି ଡିଜେ ହେ ଲେଖା ହେଇଛେ ଯେ। ଯୁବା କେଶରୀ ବୋଲି ଲେଖତା। ହଁ। बोलो ଯୁବା କେଶରୀ, ଆଣି ବାଡ଼ି ମେ ବୋଲୋ। ଆରେ, ଆରେ, ଇଟା କରୁଛେ କାଣା ଇନେ? କାଁ କରୁଛ ମଜା ବାଟେ ତମେ ଇଟା? ରହ ବିରେ। कौन हैं ये लोग? कहाँ से आते हैं ये? ବ୍ରେକ୍ ମାର। ବ୍ରେକ୍ ମାରୁଛେଁ। ବ୍ରେକ୍ ସୋ ଉଡ଼ି ଯିବା। ହେ, ଦେଖୁଛ କେତେ ରସ୍ ଅଛେ ଯେ, ବହୁତ ଭିଡ଼। ଆମର୍ ଏମଏଲଏ ବାବୁ ଇ ଭିଡିଓଟା ଦେଖୁଥିବ ହେଲେ ରୋଡଟା ବନାବ। ଆମେ ନି ଦେଖବ ହେଲେ କାଁ କରମୁ? ନି ଦେଖିଲେ ହିଁ ବନାବ ଇ ରୋଡ। ଆମେ ପଠାମୁ ଇ ଭିଡିଓଟା, ଆପଣ ନିକେ ଦେଖବ। ଭାଲୁ ଭେନେ। ଆଉ ଆଇଛେ ତ ଭାଲୁ ଭେନେ ଆଉ। ରୋଡଟା ବନାବାର୍ ଲାଗି ଆମେ କାଁ କହେସନ୍ କି ନିବେଦନ। ଏମଏଲଏ ବାବୁକେ ନିବେଦନ କରୁଛୁଁ। ତ ଏଡ଼େ ବଡ଼ ହାଇୱେକେ ଏ ମଝି ନେଗା ନା, ଇନା ବି ଗାଡ଼ି ରଖି ନି ହଉଥିଲା। ହେନୁ ଆଉ ନି। ହଁ, ଯାଇକେ ଦଉଛନ୍ ଯାହା ବି ହଉ, ଆମେ ଭାବୁଥିଲୁ ଯାଇକେ ନି ଦେବାର୍, ବାକି ରସ୍ ଦେଖ କେତେ ଅଛନ୍, କେତେ ଭିଡ଼। ଆମର କର୍ମରା ଭଲ୍ ଅଛେ, ହେଥିର୍ ଲାଗି ଯାଇକେ ଦଉଛନ୍। ଚଲୋ, ଚଲୋ, ମୁଇଁ ଏନ୍ଏସ୍ 125 କେ ପୁଚରି ଦେସି ନ କେତେବେଲେ। ଏଖେନ୍ ଆମର ଗାଡ଼ି। ଆଏ ତ, ଏ ଗାଡ଼ି ଚଲାବାର ଅସୁବିଧା ହେଇଯାଉଛେ, ଯେତେ ଭିଡ଼ ଅଛନ୍ ଦେଖି ପାରୁଥିବ। ହେ ଶମ୍ଭୁ କ୍ୟାମେରା, ଶମ୍ଭୁ ଧରିଛେ ମୋବାଇଲ, ସୁଟ୍ କରୁଛେ, ମୁଇଁ ଗାଡ଼ି ଚଲଉଛେଁ। ଓ, ଏନ୍ଏସ୍ ମୁଭି ଲାଗୁଛେ ରେ। ଏନ୍ଏସ୍ କେ ପୁଚରି ଦେଇଥିଲି ନ ମୁଇଁ ପଜାରୁ। ବୋଲ ବମ୍। ଓ ହୋ ହୋ ହୋ, ଶିବର ଭକ୍ତ ବହୁତ ଅଛନ୍। ବୋଲ ବମ୍, ଚିଲମ ଦମ, ବୋଲ ବମ୍। ଭିଡ଼ ଦେଖ କେତନି କେତେ, କାଣା ଗାଡ଼ି ଚଲାବ ଇନେ। ଆରେ ଆଗକେ କେତନି କେତେ ଦୂର ଅଛେ? କେନ୍ତା? ଇନୁ ଚାଲି ଯାଇ ନି ପାରୁଁ କକା, ପୁରା ଗାଡ଼ି ଠେଲାମା ସେନକେ। ରହ ରେ ସୁନା, ଘରୁ ବାହାରି। ଇ ଏନ୍ଏସ୍ ଯେନ୍ତା ବ୍ରେକ୍ ମାରୁଛେ, ମୁଇଁ କେତେବେଲେ କୁଚରି ଦେବି ତାକେ। ଏ ସୁନା, ନି କୁଚରୁଁ, ପଇସା କିଏ ଦେବା ସେନୁ ତାର ଗାଡ଼ି ସଜାବାର୍ ଲାଗି? ଗାଡ଼ି ଇନେ ରଖି ଲାଗ୍ବା ଲେଖେ ଲାଗୁଛେ। ଗାଡ଼ି ସାୟଦ ଇନେ ରଖି ଲାଗ୍ବା, ଇନୁ ଚାଲତେ ଯାଇ ଲାଗ୍ବା ଆମକୁ। ଆଉ ଦେଖୁଁ କାଁ ହଉଛେ ଆଗକେ। ଏତ୍କି ଦୂର ଦେଖଲ ନ ଭିଡିଓ କେ ବେଲେ ଲାଇକ୍ କରିଦିଅ ଜଲଦି। ଆଉ ଏ ବାବା, ବାବା, ଏ ସୁନା। ବଜାଜ ବାଲେ। କାଇଁ ଏନ୍ତି ଢୁକେଇ ଦେଲୁ, କାଦୋ କର୍ମା କେଁ? ଇନେ ପହ୍ଲା ଜଗା, କେନେ ଗୁଟେ ଗାଡ଼ିଟା ରଖମା ଆଉ। ଆଗକେ ବଢ଼ା, ଆଗକେ ବଢ଼ା। ଆଗକେ। କାକା, ଦେଖି ରଖବ, ଲେଙ୍କେ ଲେଙ୍କେ ନାଇଁ ଲଗାବ, ହେଲା? ଭଲ୍ ଜାଗା ନାଇଁ ରଖିଛ ଗାଡ଼ି। ଭଲ୍ ଜାଗା। ଶିବ ଜାଗାକେ ଯିବାର ଆଗେନୁ ଆମେ ଅପବିତ୍ର ହେଇଗଲୁନ ଇନେ। ଚଲ ଉତୁର। ମୋକେ ଉତରି ମନ୍ ନି ଲାଗବାର। ଉତୁର ବୋ। ଭିଡ଼ ଦେଖ, ଭିଡ଼। ଓ ଆଗା, ଗାଡ଼ି ପଳେଇ ହେଇତା ଯେ ବହୁତ ରସ୍ ପୁରା ସେ ଭିଡ଼ ଥି ବୁଲେଇ ପକେଇଥିଲେ ହେଇତା ଯେ। ଏତ୍କି ଦୂର ଆଇବା। ତେଲ୍, ହଁ, ସବୁ ତେଲ୍, ସତ୍ କଥା ହେ। ଏତ୍କି ଇଏ ନା ଗାଡ଼ି ବାହାର କରବାର। ଓହୋ, ଭିଡ଼ ଦେଖ, ଭିଡ଼, ଭିଡ଼। ଓ? କଂକ୍ରିଟ ଟିକେ ହେଲେ କରାହେଇଛେ। ହଁ, ଏଇ ବର୍ଷ ଟିକେ ରୋଡ ବନା ହେଇଛେ, ନିଲେ ଆଗ। ଓ, ମନ୍ଦିର କେ ପହଞ୍ଚବାର୍ ଲାଗି ଆମକୁ ବହୁତ ଟାଇମ୍ ଲାଗବା। ଦେଖ, ମନ୍ଦିର ଦିଶବାର ବି ନି। ଅକ୍ସିଜେନ ଅଭାବ ହେଇଗଲା। ସେଇଟା ସାୟଦ। ଶମ୍ଭୁକେ ଦି ଅକ୍ସିଜେନ ଅଭାବ ହେଇଗଲାନ। ଅଙ୍ଗାରକାମ୍ଳ ନି ନା ଏକା। ଅଙ୍ଗାରକାମ୍ଳ ଅଭାବ ନାଇଁ, ଅକ୍ସିଜେନ ଅଭାବ। ଅମ୍ଳଜାନ। ତୁଇ କହୁଥିଲୁ କାଇଁ ଇଂଲିଶ ଥି ନି କହ ବୋଲି, ଏଖେନ୍ କାଇଁ ଇଂଲିଶ ଥି କହୁଛୁ? ପବନ। ଓ ହୋ। ମନ୍ଦିର ଦେଖ ସେଇଟା। ଆମେ ମନ୍ଦିର ଉମଚୁ ନୁହେଁ, ଦେଖ ଭିଡ଼ କେତେ ଅଛେ, ଯିବାର ଲାଗେ। ମନ୍ଦିର ପାଖେ ଉମଚିବାର ଲାଗି ଆମକୁ ଟାଇମ୍ ଲାଗ୍ବା। ଭିଡ଼ ଦେଖ, ଭିଡ଼। କାଲକେ ପହଞ୍ଚମା ହୋ। ଶମ୍ଭୁ କହୁଛେ କାଲକେ ପହଞ୍ଚମା ବୋଲି। ଏ ବା ହେତେ ଦୂର ବେଲେ କେବେ ପହଞ୍ଚମା ହୋ? ଆର ସୋମବାର। ନି, ଆର ସୋମବାର ତାହେଲେ, ମାନେ ଲାଷ୍ଟ ସୋମବାର ଉମଚିତ ନା, ଏ ଲାଷ୍ଟ ସୋମବାର ଆଇଛୁ ନା, ବେଲେ ଟିକେ ଟାଇମ୍ ଲାଗ୍ବା। ଆର ବର୍ଷ। ଆର ବର୍ଷ ଶ୍ରାବଣ ମାସେ। ଜାନିକିନା କହିଲି ଶମ୍ଭୁକେ। ଶମ୍ଭୁକେ ଜାନିକିନା କହିଲି ଏଟା। ଓ, କାଁ କହୁଛୁ ଶମ୍ଭୁ କହ। ଆଉ ସାମ୍ନା ଦି କହିବି କାଣା? ସାମ୍ନା ଦି ଆଉ ଯାଇ ନି ହୁଏ। ମୁଇଁ କେନ୍ତା ବ୍ଲଗ୍ କରୁଛେଁ ଏନେ ଦେଖ, ମୋର୍ ଷ୍ଟ୍ରଗଲ୍‌କେ ଦେଖିକି ତମେ ଲାଇକ୍ ମାରି ଦିଅ। ଆରେ ଏଇଟା କେନେ ଏଟା ଯିବାର ନାଇଁ। ଆମେ ରଙ୍ଗ we ପଲେଇ ଆଇଛୁଁ ଆଉ ଥୋଡ଼େ ଯେଇ ହେବାର୍ ନି। ଏ ରଙ୍ଗ we, ଏଦି ଆସ ଆକା, ରଙ୍ଗ we ହେଇଯାଇଥାଏ। ହୋ ହୋ ହୋ, କି ବହୁତ ଗରମ ବି ଲାଗୁଛେ। ଗରମ ଯେନ୍ତା ଲାଗୁଛେ, ଭିଡ଼ ହେନ୍ତା ଲାଗୁଛେ। ଖରା ନି ଦେବାର, ଫିର ବି ଗରମ ଲାଗୁଛେ, ଏତ୍କି ଭିଡ଼ ଲାଗି। ଶମ୍ଭୁ ଏକ୍ଚୁଆଲି ବୋଲବମ୍ କହୁଥିଲା, ଟିକେ ଲଜେଇ ଗଲା ଲୋକ୍ ବାକ୍ ଦେଖିକିରି। ମତେ ଲୋକରା କାଁ କରୁଛନ୍ ବୋଲି, କାଁ କରୁଛେ ଏଟା ମୋବାଇଲକେ ଧରିକିରି ବୋଲଛନ୍। ହଁ, ଦେଖୁଛନ୍। ମାନେ ଭାବୁଛନ୍, ଏଇ ଗୁଟେ କାଣା ଧରିକିରି ଏଟା କ୍ୟାମେରାକେ ଧରିକିରି ଖାଲି କଥା ଲାଗୁଛେ, ପାଗଲ ମନକର ଲେଖେ ବୋଲଛନ୍। ମନ୍ଦିର କେନ୍ତା ଢୁକମୁ ଆମେ, ଦର୍ଶନ କେନ୍ତା କରମୁ, ଚିନ୍ତା ଲାଗଲାନ। ଦେଖ କେତେ ଭିଡ଼ ଯେ। ଫେର୍ ପାନି ଟିକେ ଟିକେ ପକାଲାନ। ଏଟା ଲାଇନ୍ ଲମେଇଛନ୍। ଆରେ ଚିନ୍ତା। ସମୀର ଏଟା ନଡ଼ିଆ ଆଣିଛେ, ପାନି କେବେ ଢଲାବୁ? ଏତେ କିଛି ନି, ଶମ୍ଭୁ ଢୁକି ଯିବା ମନ୍ଦିରକେ, ଏତେ ଲେନ୍ଥି ଟିକେ ଟିକେ। ମାନେ ଆମେ ଆଶା ଛାଡ଼ି ଦେଲୁ ନା ମନ୍ଦିର ଭିତରକେ ଯିବାର୍ ଲାଗି। ମାନେ ଲାଇନ୍ ଦେଖି ପାରୁଥିବ, ବହୁତ ଲମ୍ବା ଲାଇନ୍ ଅଛି। बोलो मुक्तेश्वर बाबा की ଜୟ। ଜୟ। ଶଗଡ଼େଶ୍ୱର ଯିମା, ଶଗଡ଼େଶ୍ୱର ନେ ଫଟୋ। ଇନେ ହେଇ ନି ପାରେ, ଆମେ ପ୍ଲାନ୍ ଚେଞ୍ଜ କରିଦେନୁ। ଆମେ ଇନେ ଫଟୋ ଇନେ ପଟାବାର୍ ଲାଗି ଆମକୁ ବୋଲେ କିନି ବହୁତ ଇଏ ହେଇଯିବା। ତ ଆମେ ଶଗଡ଼େଶ୍ୱର ଯାଇକରି ଆମେ ମନ୍ଦିର ହିଁ ଚେଞ୍ଜ କରିଦଉଛୁ। ଆମେ ଅଲଗା ମନ୍ଦିର ଯାଇକରି ଫୁଟାମୁ। ଆଉ ଇନର ଭିଡ଼ ଦେଖ, ବହୁତ ନେକ୍ସଟ ଲେଭେଲର ରସ୍ ଅଛେ। କାକି ଲାଗି କାଣା ଘିନି ଦେବୁ କି? ହେନେ ଅଛେ ଦୁକାନ। ନା ଆଗା, ହେନେ ଦୁକାନ ଅଛେ କି ନି କହିଦିଅ। ସବୁ ଏଖେନ୍ ଡାଉନ୍ ନେ ଚାଲିଛେ। ଆମେ ରିଟର୍ନ ହଉଛୁଁ, ଏନେ ଦର୍ଶନ କରି ନି ହେନ, ଯେତ୍କି ରସ୍ ଅଛେ, ଆଉ ବହୁତ ଲମ୍ବା ଲାଇନ୍ ଲାଗିଛନ୍ ତ, ମାନେ, ଆଉ ଯେତ୍କି ଲମ୍ବା ଲାଇନ୍ ଆସିଥିଲୁ, ଏଖେନ୍ ଏତ୍କି ଲମ୍ବା ଲାଇନ୍ ରିଟର୍ନ ହେମୁ ଫେର୍। ଏଖେନ୍ ଭଗବାନ ଇଟା ଜଲିରେ ନମକ ପକେଇ ଦେଇଛନ୍ ପୁରା। ଏକ ତ ହେତ୍କି ଗରମ, ଗରମ ପରେ ଇଟା ପୁରା ପାଏନ୍ ବର୍ଷି ଦେଲେ ଆଉ ମାନେ ଭିଡ଼ ଦେଖ ସବୁଦି କେନ୍ତା ଅଛୁଁ ଯେ ଇଟା। ଦର୍ଶନ କରି ଭଲ ହେବା। ଏଖେନ୍ ଲାଇନ୍ ଛାଡ଼ି ଦେଇଛନ୍, ଚିକୁ କାକା କହୁଛନ୍ ଦର୍ଶନ କରି। ଫୋନ୍। ଭିଜଲେ ତ ନୋ। ଭିଜମା ହଉଛେ, ଫୋନ୍ ଗୁଟେ ଫୋନ୍ଟା ଭରବି, ତିନିଟା ଫୋନ୍ ଧରିଛୁ। ବୁଝଛ କେନ୍ତା? ବହୁତ ପାଏନ୍ ବର୍ଷଲା, ହେଥିଲାଗି ଆମେ ଏଇନେ ଦର୍ଶନ ନି କରି ମନ୍ଦିର ଚେଞ୍ଜ କରିଦେନୁ, ଭିଜି ଯାଇଛୁଁ, ପୁରା ଭିଜି ଯାଇଛୁଁ। ଆଉ ଶଗଡ଼େଶ୍ୱର ନା? ମୁକ୍ତେଶ୍ୱର ମନ୍ଦିର ଯାଇଥିଲୁ, ମୁକ୍ତେଶ୍ୱର ମନ୍ଦିର ବହୁତ ପାଏନ୍ ବର୍ଷଲା, ବହୁତ ଭିଜି ଯାଇଛୁଁ। ତ ଏଖେନ୍ ଶଗଡ଼େଶ୍ୱର ମନ୍ଦିର ଚେଞ୍ଜ କରିଦେନୁ, ଏଟା ପ୍ଲାନ୍ ଚେଞ୍ଜ। କାଁ କରବ? ଆଉ ବହୁତ ଭିଡ଼ ସେଠି, ମାନେ ବ୍ଲଗ୍ କରବାର କଣ୍ଡିସନ୍ ନି ନ ସେ ଫାଲ୍ଦି। ବେଲେ ଏଇଠି ଆମେ କରୁଛୁ, ଅଲଗା ମନ୍ଦିର ଯାଉଛୁଁ ଆଉ ଦର୍ଶନ କରବାର୍ ଲାଗି। ବହୁତ ଲମ୍ବା ଲାଇନ୍ ଲମିଥିଲେ, ଫିର୍ ପାଏନ୍ ବର୍ଷୁଥିଲା ଆଉ ବି ବହୁତ ଲମ୍ବା ଲାଇନ୍ ଥିଲା, ସେଥିଲାଗି କାଁ ହବ। ହେତ୍କି ଲାଇନ୍ ଇନେ ଠିଆ ହେଲେ ଆମକୁ ମାନେ 4 ବାଜିଯିବା ପୁରା। 4 କାଣା, ରାତ୍ ହେଇଯିବା। ହଁ, ରାତ୍ ହେଇଯିବା। ଦେଖିପାରୁଥିବ, ସାମ୍ନାରେ ଫଟୋ ସୁଟ୍ ବି ଚାଲୁଛେ। ଆରେ, ଏଇଟା। ହଉଛେ ତ। ଫେର୍ ଇ କହେଲି ଲାଗି ଫେର୍ ନି କମେଣ୍ଟ କରବ କି କମେଣ୍ଟ କରୁଛ ବୋଲି। ମାନେ କରୁଛନ୍ ବୋଲି କହିଦେଲି, କରୁଛନ୍ ବୋଲି। ଆଉ କେତେ ଆସ୍ଲା ବେଳେ ଦେଖିପାରୁଥିବ କେତେ ଭିଡ଼ ଥିଲା ଏଇ ଜାଗାକେ। ଏଖେନ୍ ମାଛି ଯାଇ। ଖାନା ମିଲୁଛେ ନା ବୋଲି ନା ମାଛି ଥିବା କେଁ? ଗନ୍ଧ ଉଠୁ ଗଲା, ପାଇପ୍ ଦିଆଲା, ତାର ମାନେ ଜାନୁଛୁ କି ନି ଜାନୁ? ହଇ। ଓ ହୋ ହୋ, ପୁରା ଭିଜିକିରି ସରସର ହେଇଯାଇଛୁଁ ଆମେ। ଆମକୁ ଦେଖାବାର ହାଲତ ଥି ନିନ, ଏଥିଲାଗି ଆମେ ନିଜେ ଦେଖାବାର ନି, କ୍ୟାମେରା ଥି ଆସବାର। ଆମେ ଛୁଆ ବେଲୁ, ହଁ, ଦେଖୁଛ ସବୁ। जंगल जंगल पता चला है, तनु बाकीटा फूल खिला है। फूल खिला है। ओ मेरे रांझे, बता दे मेरी गड़बड़ी, कर ले मुखबरी, ना कर जोरा जोरी। ऐसी प्रीत मेरी है निगोड़ी चुलबुली, करे जो झकझोरी। क्यों ना सूरज की किरण आने दे, आने दे मेरे मीत। अब जब ସେ ବି ଭଲ୍ ପ୍ଲାନ୍, ଖରାପ ପ୍ଲାନ୍ ନୁହେଁ। ଶମ୍ଭୁ ପୁରା ସତୀ, ସତୀ। କାଏଁ କି ଇଟା ମର୍ଯ୍ୟାଦା ପୁରୁଷୋତ୍ତମ ରାମ ବନୁଛେ ଆମର ପତି ବସିକିରି, ଲେକିନ୍ ଏ ବହୁତ ନା, କାଏଁ କି ନି କହ। କକା, ହେତେ ବି ଭଲ୍ ପିଲା, ଖରାପ ପିଲା ନୁହେଁ। ହଁ, ଆମେ କାଁ କହୁଛୁ କହ? ତୁଇ ନିଜେ କହୁଛୁ ନି, ହେତେ ବି ଆମେ ଭଲ୍ ପିଲା ନୁହେଁ ବୋଲଛୁ। ତ ଆମେ ବି ଏଗ୍ରି କରୁଛୁ ସେଟା, ଆମେ ତୁଇ ହେତେ ଭଲ୍ ପିଲା ନୁହଁ ବୋଲି। ଇ ତ, ହଁ, ଆଏଁ ହେଲେ ଆଏଁ, କାଁ କରବ କର। କାଁ କରମୁ? ଯିଏ ଯିଏ ବ୍ଲଗ୍ ଦେଖୁଛ, ଦେଖବ ବି, ମାନେ ଅପଲୋଡ଼ ତ ନୁହେଁ କରେ, ଅପଲୋଡ଼ କରିଲେ ବେଲେ ଦେଖବ। ଶମ୍ଭୁକେ ଜାନି ପକାବ। ତ ଆମେ ଇଟା ଶଗଡ଼େଶ୍ୱରର ଗେଟ୍ ଏଣ୍ଟ୍ରି କଲୁଁ, ଯାଉଛୁଁ ଶଗଡ଼େଶ୍ୱର ମନ୍ଦିର। ଆଉ ମୁକ୍ତେଶ୍ୱର ମନ୍ଦିର ନେ ତ ଦର୍ଶନ କରି ନି ପାରଲୁଁ, ହେଲେ ଭାବିଛୁଁ ଶଗଡ଼େଶ୍ୱର ମନ୍ଦିର ନେ ଦର୍ଶନ କରମୁ। ଦେଖୁଁ ଏନେ କେନ୍ତା ଭିଡ଼ ଅଛେ, ଭିଡ଼ ଅଛେ କି। ଭିଡ଼ ଦେଖିକରି ଇନେ ଦର୍ଶନ କରମୁ ଆଉ ନେଲେ ଘର ବସିମୁ, ଗାଁର ମନ୍ଦିର ନେ ନଡ଼ିଆ ଫଟାମୁ। ଆଉ ଆମେ ଇଟା ଶଗଡ଼େଶ୍ୱର ମନ୍ଦିର ପହଞ୍ଚି ଗଲୁଁ। ଇନେ ଟିକେ କମ୍ ଭିଡ଼ ଅଛନ୍ ଇନେ। ଜୟ ଶଗଡ଼େଶ୍ୱର ଜୟ। ଏ ବୁଆ, ନି କହେଲୁ କି ବୋ କିଛି, ମୁଇଁ ଖାଲି ଗୀତ ଗାଏ। ମୁକ୍ତେଶ୍ୱର ନୁ ଟିକେ ଇନେ କମ୍ ଭିଡ଼ ଅଛନ୍। ମତେ ଭୋକ ଲାଗୁଛେ। ଓ ହୋ ହୋ, ମୁଇଁ ଟିକେ ଭଲସେ ନି ଆସୁଛି, ଇଗ୍ନୋର କରବ। ମୁଇଁ କାନ୍କେ ଆଇଲେ ସେ ଚାଉଲ ଖିଆ କଥା ସୋର ପଡୁଛି। ଶମ୍ଭୁ ଇନକେ, ଇନେ ତାର ପୁରୁଣା ଅଭୁଲା ସ୍ମୃତି ଗୁଟେ ଅଛେ। ମୋରଟା ଏଇଟା ଅଛେ, ଖାଇବାର କଣ୍ଟିନ୍ୟୁ କରସି, ଖାଇ ସାରିଲା ପରେ ବ୍ଲଗ୍ କଣ୍ଟିନ୍ୟୁ କରବି। ଭିଡିଓ ତ ଦେଖଲ, କେନ୍ତା ଲାଗଲା ଯେ କମେଣ୍ଟ କରିକି ବତାବ। ଆଉ ଯେନ୍ସି ବି ଜୋକ୍ ମରା ହେଇଛେ ସେଟା ସବୁ ମାନେ ମଜାକରେ ନେବ, ଫନି ୱେରେ ନେବ, କେହି ମାନେ ସିରିୟସ୍ ନି ନେବ। ଆଉ ସେ ଜୋକ୍ ନେଇକିରି ସିରିୟସ୍ ବି କେତେଟା ଲୋକ୍ ନେଇଯାଇସନ୍ ଆଉ କମେଣ୍ଟ କରସନ୍, ସେନ୍ତା ନି କରବ। ସବୁ ଫନି ୱେରେ ହିଁ ଆମେ ମଜାକ ମଜାକରେ କହିଛୁଁ, ତ ସେଟା କେହି ସିରିୟସ୍ ନି ନେବ। ଆଉ ଭିଡିଓ ଯଦି ଭଲ୍ ଲାଗଲା ହେଲେ ଲାଇକ୍ କରିଦେବ, ସେୟାର କରିଦେବ, ଆଉ ଚ୍ୟାନେଲ୍କେ ଆମର ନୂଆ ଆଇଛ ବୋଲେ ସବସ୍କ୍ରାଇବ୍ କରିଦେବ। ବହୁତ ଜଲ୍ଦି ଦେଖାମା ଫେର୍ ଗୁଟେ ନୂଆ ଏନ୍ତା ମଜାଦାର ଭିଡିଓ ଥି, ଏନ୍ତା ମଜାଦାର ଜୋକ୍ ଥି। ସୋ ମତେ ବିଦାୟ ଦିଅ। ଜୟ ଶ୍ରୀ କୃଷ୍ଣ।